Hello, welcome back to my mini vlog. ଯେନ୍ତା ଖରା କରୁଛେ ସକାଲୁ ସକାଲୁ 7-8 ବଜେନୁ ଯେ ବୋଲଛ ପୁରା ଜୀବନ ପଲେଇ। ଖରା ଯେତେ ବି କରୁ, ନିଜର ନିଜର କାମ ନାଇଁ କଲେ ଚଲବ କା କହ? ଆଉ ମୁଇଁ ଯେନ୍ କାମ ବି କରସି କିନି ପୁରା ଫୁଲ୍ ଏନ୍ଜୟ କରିକିରି କରସି। ଆଉ ଏତେ ମେହନତ କରମି, ଏତେ ମେହନତ କରମି ଯେ କିନି ଲାଷ୍ଟକେ ମୁଇଁ ନିଜେ ହାର ମାନି ଯିମି। ତାପରେ ସକାଲୁ ସକାଲୁ ଦୁକାନ ଖୁଲସି ବୋଲଛେ, ଆମର ଦୁକାନକେ ପହଲା କଷ୍ଟମର ଗୁଟେ ପଲେଇ ଆସନ୍, ଯେନେ କି ଟ୍ୟୁବ୍ ଲଗାବାର ଅଛି। ଆଉ ଟ୍ୟୁବ୍ ଗୁଟେ ଲଗାବାର ଥି ମୁଇଁ ଯେତ୍କି ପାଉଡର ୟୁଜ୍ କରସି ବୋଲଛେ, ମୁଇଁ ଘାଏ ଭାବସି ଯେ ଏତ୍କି ପାଉଡର ଯଦି ମୁଇଁ ମୋର୍ ଚେହେରା ଲଗେଇ ବୋଲଛେ, କଲା ଘୁସରା ବେଲେ ଦେଖୁଛେ, ଟିକେ ହେଲେ କମ୍ ସେ କମ୍ ଗୁରା ହେଇଯାତି ବୋଲି। ଆଉ ଇ ଖରା ମାସେ ବୋଲଛେ 9-10 ବାଜି ନାଇଁ ପାରବାର, ଯେନ୍ତା ଖରା କୁଟି ନଉଛେ ବୋଲଛେ, ଯେନ୍ତା ଝାଲ ମାନେ ବାହାରି ଯାଉଛେ, ପୁରା ଉଠି ବସି ନାଇଁ ହେବାର, କେନ୍ କେନ୍ ଆଡୁ କାକାଣା ଫାଟି ଯାଉଛେ ଯେ ସୋଡର ନା ମିଲବାର। କାକେ ହେଲେ ଦୋଷ ଦେମା କହ? ନିଜେ ତ ସବୁ ଗଛ ଗଛାକେ କାଟି ଦଉଛୁ। ରୋଡ ତରଟା ଗଛ ଗଛା ଥିତା ଟିକେ ହେଲେ ଥଣ୍ଡା ଲାଗତା। ତାପରେ ସାଙ୍ଗେ ସାଙ୍ଗେ ଯାଇକରି କୁଲରର ସୁଇଚକେ ଅନ୍ କରସି କି ଯେନ୍ତା ହାୱା ପିଟସି ଯେ ମୋର୍ ମୁହଁ ନ ଗାନାଟେ ବାହାରି ଯାସି। ଇ ଖରା ମାସେ ଯେନ୍ତା ଗରମ କରୁଛେ ରେ ବୁଆ, ଦିନେ ପଛେ ରହିଯିମି ଭୁକେ, ଲେକିନ୍ ତୁଇ ନାଇଁ ହେଲେ ନାଇଁ ରହିପାରେ ରେ ମୋର୍ କୁଲର। ତାପରେ ଆମର୍ ଦୁକାନ ଦାଦା ଗୁଟେ ଆସିଯାଇସନ୍ ଚପଲ ନେବାର୍ ଲାଗି, ତ ତାଙ୍କର୍ ଚପଲ ପ୍ୟାକିଂ କରି ଦେଇଦେସି। ଆଜର ଭିଡିଓ ଏତ୍କି ଥିଲା, ଭଲ୍ ଲାଗଲା ଲାଇକ୍ ଫଲୋଟେ କରିଦେବ।